ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ତ ଭାବୁଥିବ ଆଜକା ମୁଇଁ କେନ୍ତା ଭଏସ୍ ଓଭର୍ କରିଛେ, କାଏଁଯେ କି ମୋର୍ ମା ଟିକେ ବିଜି ଥିଲେ ଆଉ କାମ୍ କରୁଥିଲେ, ତ ହେଥିଲାଗି ଆଜର ଭଏସ୍ ଓଭର୍ ମୁଇଁ କରିଛେ। ତ ମତେ ଟିକେ ଜର୍ ହଉଛେ, ତ ହେଥିଲାଗି ମୋର୍ ଭଏସ୍ ଟିକେ ଅଲଗା ଲାଗୁଥିବା, ତ ଟିକେ ଇଗ୍ନୋର କରବ। ଆଉ ଆଜକା ଆମେ ବନାମା ପେପର୍ ସୁପ୍। ତ ଚାଲ ଆସ ବନାମା। ତ ସବକର୍ନୁ ପହଲା ଆମକୁ ନା ପେପର୍କେ ନା ଟୁକଡ଼ା ଟୁକଡ଼ା କରି ବେଲେ ନା ଛୋଟ ଛୋଟ ପିସ୍ କରିକି କାଟବାର୍ ଅଛି। ତାପରେ ସାବୁନ୍ ଥି ପାନି ଟିକେ ଟିକେ ତାକିନି ଗିଲା ହେବାକେ ଛାଡ଼ବାର୍ ଅଛି। ତାପରେ ହେଥି ନା ବୁଥୁଛେ ଦେଖ, ତମକୁ ଏନ୍ତା ବି ବୁଥବାର୍ ଅଛି। ମୁଇଁ ବୁଥୁଛେ, ମତେ ଟିକେ ମୋର୍ ତବିୟତ୍ଟା ଖରାପ୍ ଅଛେ, ତ ହେଥିଲାଗି ଟିକେ ଇଗ୍ନୋର କରବ। ତ ଦେଖ, ମୁଇଁ ବୁଥୁଛେ ଏନ୍ତା, ଏନ୍ତା ମୁଇଁ ବୁଥୁଛେ। ତ ହେନ୍ତା ବୁଥିକି ତମକୁ ଏନ୍ତା କମ୍ବଳ ଟାଇପ୍ର କରବାର୍ ଅଛି, ଆଉ ହେନ୍ତା ରଖବାର୍ ଅଛି। ମୁଇଁ ବହୁତ ଥର ଭଏସ୍ ଓଭର୍ କଲେ ବହୁତ ବହୁତ ଡିଷ୍ଟର୍ବ କରସନ୍। ଯଦି ତମକୁ ମୋର୍ ଭଏସ୍ ଆଉ ଭିଡ଼ିଓ ଦେଖବାର୍ ଅଛି, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର। ଆଉ ମୁଇଁ ଯେ ରିଲ୍ସ ବନାସି, ହେଥି ବି ଟିକେ ଲାଇକ୍ ସେୟାର କରିଦେବ ହେ। ଆଉ 1000 ସବସ୍କ୍ରାଇବ୍ ପ୍ଲିଜ୍ କମ୍ପ୍ଲିଟ୍ କରିଦେବ ମୋର୍ ମାର୍ ଥି। ଦେଖ ତ, କମ୍ଢୋ ଲେଖେ ତମକୁ କରବାର୍ ଅଛି, ଏନ୍ତାକି ମୁଇଁ କଲି କମ୍ଢୋ ଲେଖେ। ଆର୍ ତମକୁ ସବୁଥି କରବାର୍ ଅଛି, ଠିକ୍ ଅଛି? ତ ଦେଖ, ମୋରଟା ମୁଇଁ କରିଥିଲି ତ ହେଇଯାଇଥିଲା, ମୁଇଁ ହାତ୍ ଧୁଇ ଯାଉଥିଲି। ଦେଖ ତ, ତମେ ଦେଖୁଥିବ ମୁଇଁ ହାତ୍ ଧୋଉଛେଁ ଏନ୍ତା। ତ ତମକୁ ଜଣା ନି ପଡ଼ୁଥିବା କି ବୁଟା ହେଇଛେ କି ନି ହେଇ। ତ ମତେ ଜଣା ପଡ଼ୁଥିଲା, କାଏଁଯେ କ୍ୟାମେରା ଟିକେ ଜଣା ନି ପଡ଼ୁଛି, ଢୁକ୍ କରୁଥିଲି ହେଥିଲାଗି। କିନ୍ତୁ ମୋରଟା ହେଇଥିଲା, ମୁଇଁ କରିଥିଲି ବେଲେ ଭଲ୍ ହେଲା। ଦେଖ, ମୁଇଁ କରୁଛେ ହାତ୍କେ। ତ ଦେଖ, ହେଇଗଲା। ତ ଦେଖ, ମୁଇଁ କରି ପକାଲି ଏତା ସବୁ। ତ ଦେଖ, ତ ଆମେ ନା ପେପର୍ ସୁପ୍ ବନେଇଛୁ, ତ ପେପର୍ ସୁପ୍ କେନ୍ତେ ରଖମା? ତାର୍ ଲାଗି ଗୁଟେ ବକ୍ସ ଦରକାର। ତ ପେପର୍ ସୁପ୍ର ବକ୍ସ ବନାମା। ଦେଖ, କେନ୍ତା ଶୁଖବାର୍କେ ଛାଡ଼ିଛେ। ତ ଦେଖ, ପେପର୍ ସୁପ୍ର ବକ୍ସ ତ ବନେଇ ଲାଗ୍ବା ଯେନ୍ତା କରି ହେଲେ। ତ ତୁମେ ନି ବନାଲେ ବି ଚଲବା, ମୁଇଁ ତ ସୋର୍ ହେନ୍ତା ବନଉଛେ ସୋଚ୍। ତ ଦେଖ, ସବୁ ପହଲା ଆମକୁ ଦରକାର କଲରିଂ ପେପର୍, ଯେନ୍ସି କଲର୍ର ନେଇପାର। ତାପରେ ମାଚିସ୍ ଖାଡ଼ି ଦରକାର, ଯେନ୍ସି ଭିତରେ ମାଚିସ୍ ନି ଥିବାର୍ କଥା। ତାପରେ ଆମକୁ ଦରକାର ସ୍କେଚ୍ କଲର୍, ସ୍କେଚିଂ କଲର୍ ଆଉ ୱାଟର୍ କଲର୍, ତାପରେ ପେନସିଲ୍, ରବର୍, କଟର୍ ଦରକାର। ତ ତୁଲା ସବୁ ବନାମା, ଠିକ୍ ଅଛି? ତ ନା ସବକର୍ନୁ ପହଲା ନା ମୁଇଁ ଆକ୍ଚୁଆଲି ନା ଏକଲା ଥିଲି, ତ ହେଥିଲାଗି ମତେ ବନାବାର୍ ଟିକେ ଡିଷ୍ଟର୍ବ ହଉଥିଲା ବେଲେ ବନେଇ ନି ପାରୁଥାଇ, କ୍ୟାମେରା ନି ଥାଇ ବେଲେ। ଇ ଭିଡ଼ିଓ ନା ପର୍ ଆଜକା ଛାଡୁଛେ। ତ ଦେଖ, ଦେଖୁଥିବ ତୁମେ, ତ ମୁଇଁ କରୁଛେଁ। ତ ପହଲା ମାଚିସ୍ ଖାଡ଼ିକେ ନେବ, ତାର୍ ଭିତରଟାକେ ଭରି ଦେଇଥିବ। ଆଉ ଯେ ବାବୁ କାନ୍ଦୁଥିବ, ଟିକେ ଇଗ୍ନୋର କରବ ହେ, ଭିତରଟାକେ ଭରି ଦେଇଥିବ। ତ ଏଖନ୍ ଦେଖ, ଏଟା ମୁଇଁ କରୁଛେଁ, କରବାରଟା ଏଟା କରବାର୍ କଥା। ଆଉ ଟିକେ ଇଗ୍ନୋର କରବ, କାଏଁଯେ କି ଏଟା ବାବୁ କାନ୍ଦୁଛେ, ମୋର୍ ମା କାମ୍ କୁମି କରୁଛନ୍, ହେଥିଲାଗି ଡିଷ୍ଟର୍ବ ହେଇଯାଉଛେ। ତ ମତେ କେନ୍ସି ରୁମ୍ ନ ବସି। ଦେଖ, ମୁଇଁ ଏନ୍ତା କାନ୍ଦୁଛେ, କାନ୍ଦବ ବେଲେ କାଟବ। ମୁଇଁ ତ ଟିକେ ମୋର୍ କହି ନି ହେବାର୍, କାଏଁଯେ କି ମତେ ବହୁତ ଜାଦା ଫିଭର୍ ହେଇଯାଇଥିଲା, ବେଲେ ଜର୍ ହେଇଯାଇଥିଲା। ତ ଦେଖ, ଏନ୍ତା କେନ୍ତା କାଟୁଛେ, କଟ୍ କରବ, କାଟୁଛେ। ତାପରେ ଦେଖ, ତମକୁ ଷ୍ଟିକ୍ କରବାର୍ ଅଛି, ଏନ୍ତା ମୁଇଁ ଷ୍ଟିକ୍ କରିଛେ, ହେତି ଷ୍ଟିକ୍ କରି ପକାବ, ଠିକ୍ ଅଛି? ଆଉ ଟିକେ କାଟି ଦେଖ, ତୁମେ ବି ଏନ୍ତା କରବ। ଦେଖ, ସବକର୍ନୁ ପହଲା ଦେଖ, କାଟବ, ଆଉ ତାର୍ ଉପରେ କିନି ଏନ୍ତା ପିଙ୍କ କଲର୍ ଲଗେଇଦେବ, ଏନ୍ତା କି ଲଗଉଛେ। ଆଉ ଯେନ୍ ମାଚିସ୍ ଖାଡ଼ି ତାର୍ ଉପରେ ଏନ୍ତା ଚପକେଇ ଦେବ। ଦେଖ, ହେ ମାଚିସ୍ ନି ଅଛେ, ସେ ଆଉ ଗୁଟେ ମାଚିସ୍, ହେ ମାଚିସ୍ ଖାଡ଼ି ଚପକେଇ ଦେବ। ଯେନ୍ତା କି କେନ୍ତା ଚପକାବ, ଆଉ ଦେଖ, ହେନ୍ତା ଚପକେଇ ଦେବ, ଯେନ୍ତା କି ମୁଇଁ ଚପକେଇଛେ, ଠିକ୍ ଅଛି? ନି ବୁଝି ପାରଲେ ବେଲେ ଭିଡ଼ିଓକେ ଫେର୍ ମୂଲୁରୁ ଦେଖ ଆଉ କରବ, ଟ୍ରାଏ କରବ। ତ ଏଖେନ୍ ଆମେ ବନାମା, ଡ୍ରଇଂ କର୍ମା, ଠିକ୍ ଅଛି? ତ ତମେ ଟିକେ ଦେଖ ମୁଇଁ କେନ୍ତା ଡ୍ରଇଂ କରୁଛେ। ତ ଦେଖ, ତମେ ଦେଖୁଥିବ, ଦେଖ, ମୁଇଁ କରି ପକାଲି, ବୋଲେ ହେନ୍ତା ତମକୁ ବନାବାର ଅଛି ଏନ୍ତା ଟାଇପ୍ର। ତମେ ଚାହେବ ତ ଅଲଗାଟା ବନେଇ ପାରବ, ଲେକିନ୍ ମୁଇଁ ଏଇଟା ବନଉଛେ, ଅଲଗା ଟାଇପ୍ର ବନେଇ ପାରବ। ତ ମୁଇଁ ଏକଲା ଥିଲି, ତ ହେଥିଲାଗି ମତେ ଟିକେ ଡିଷ୍ଟର୍ବ ହଉଥିଲା। ତମକୁ ନା ମୁଇଁ ଯେନ୍ ୱାଟର୍ କଲର୍ ନି କରିଥିଲି, ହେ ୱାଟର୍ କଲର୍ ଆନବାର୍ ଅଛି। ଆକ୍ଚୁଆଲି ନା ମୁଇଁ ସେଟା ଆନବାର୍କେ ଭୁଲିଥିଲି, ବ୍ରସ୍ ଆନବାର୍କେ ଭୁଲିଥିଲି, ତ ମତେ ହେଥିଲାଗି ହାତେ କରି ଲାଗଲା। ତ ଏନ୍ତା ନି କହେବ କି ବ୍ରସ୍ ନି ନ କହି କରି। ମାନେ ବ୍ରସ୍ ଦୁଇ ଦୁଇଟା ଅଛି, ଲେକିନ୍ ଆନବାର୍କେ ତ ଭୁଲି ଯାଇଥିଲି ଆଉ ଜଲ୍ଦବାଜି ଥି। ତ ଦେଖ, ଏଟା ମୁଇଁ କରୁଛେଁ କଲର୍, ତମକୁ ବି ଏନ୍ତା କଲର୍ କରବାର୍ ଅଛି। ତ ଦେଖ, ଏଟା ମୁଇଁ କଲର୍ କରି ପକାଲି ଆଉ ମୁହଁ ବି ବନେଇ ପକାଲି। ତାପରେ ଆମକୁ ମୋତିକେ ହେନେ କିନି ଗୁଟେ ମୋତିକେ ଚପକାବାର୍ ଅଛି, ଆଉ ପଦେ ଟେପ୍ ଦବାର୍ ଅଛି ଆଉ ରବର୍ ଦେଇକରି ତାକେ ଚପକାବାର୍ ଅଛି। କେନ୍ତା ଚପକାବାର୍ ଅଛି ତମକୁ ଦେଖଉଛେଁ ରହ। ଦେଖ, ଏଟା ମୁଇଁ କରୁଛେ, ଦେଖ, ଏନ୍ତା କିଛି କରବାର୍ ଅଛି। ତାପରେ ଦେଖ, କେନ୍ତା କରବାର୍ ଅଛି। ଦେଖ, ପଦିନା ତମକୁ ନା ଟେପ୍ ଚପକବାର୍ ଅଛି, ଟେପ୍ ସାଙ୍ଗେ ରବର ଗୁଟେ ଚପକବାର୍ ଅଛି, ଆଉ ମୋତି ଥି ରବରକେ ଲଗେଇ ଦେବାର୍ ଅଛି, ବୋଇଲେ ହେଇଗଲା। ତାପରେ ଦେଖ, ମୁଇଁ ପେପର୍ ସବୁ ବୋଇଲେ ଉସ୍କଉଛେଁ ରଖବାର୍ ଲାଗି। ଲେକିନ୍ ମୁଇଁ ସବୁ ପେପର୍ ସବୁ ମାନକୁ ଏନ୍ତା ଉସ୍କେଇ ଦଉଛେଁ। ତାପରେ ଏବେ ଏନ୍ତା ଉସ୍କେଇ ପକାବ। ଆଉ ଟିକେ ଘଣ୍ଟିର ଆବାଜ ତ ଇଗ୍ନୋର କରବ, କାଏଁଯେ କି ହେନେ ତଲେ ପୂଜା କରୁଛନ୍, ମୁଇଁ ଏନେ ଏକଲା ଏନେ କରୁଛେଁ ଭଏସ୍ ଓଭର୍, ହେଥିର୍ ଲାଗି। ତ ମୁଇଁ ସବୁ ଏନ୍ତା ଉତରେଇ ପକାଲି, ଦେଖୁଥିବ ତୁମେ, ତମକୁ ବି ଏନ୍ତା ଉତରେଇ ପକାବାର ଅଛେ। ଏଣ୍ଡ ସବୁ ଜିନିଷ୍କେ ପୁରା ପୁରା ଇଗ୍ନୋର କରବ। ମତେ ଏତେ ରାଗ କିଣୁଛେ ଯେ କାଣା କହେବି। ତ ଦେଖ, ଏଟା ମୁଇଁ କରୁଛେଁ, ତମକୁ ହେନ୍ତା କରବାର୍ ଅଛି। ତ ତାର ଭିତରେ ତମକୁ ତାପରେ ଫେର୍ ମୁଇଁ ପେପର୍ ସବୁ ଭରିଦେଲିନ, ତୁମେ ବି ତମକୁ ଭରି ଦେବାର୍ ଅଛେ। ଦେଖ, ଏନ୍ତା କି ମୁଇଁ ଭରଲି। ଦେଖ, ଏଟା ମୁଇଁ ନା ଏଟା ଉଠି ଯାଉଛେ, କାଏଁଯେ କି ନା ମୁଇଁ ଟିକେ ଭଲ୍ସେ ଚପକିନି, ତ ମୁଇଁ ପଛେ ନା ଭଲ୍ସେ ଚପକେଇ ପକାଲି। ତ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ତ ମୋର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ଆଉ ସେୟାର କରିଦିଅ। Bye bye.